ଭିଡିଓ ପୁରା ଦେଖବେ ଫ୍ରେଣ୍ଡ, ମୁଇଁ ଯେନ୍ କଥା କହେମି ଶୁନବାର୍ ଲାଗି ଯେତେ କଡ଼ା ଲାଗଲେ ବି ସତ୍। ଆଉ ଲାଇକ୍ ନାଇଁ କଲେ କମେଣ୍ଟ କରି କହେବେ ସତ୍ କହେମି ନା ମିଛ୍। ଗୁଟେ ଛୋଟ୍ ଷ୍ଟୋରିଟେ ଆପଣମାନକେ କହେମି। ଦିନେ ସ୍ୱାମୀ ସ୍ତ୍ରୀ ଝଗଡ଼ା ଲାଗଲେ। ସେ ଲୋକର୍ ସାଙ୍ଗ ଶୁନୁଥିଲା ଆର୍ କହେଲା, "ସାଙ୍ଗ, ତମେ ତମର୍ ପତ୍ନୀକେ ଛାଡ଼ି ଦିଅ, ମୁଇଁ ତମର୍ ଲାଗି ଟୁକିଲ୍ ଦେଖିଦେମି। ଦୁନିଆରେ ଟୁକିଲ୍ କାଏଁ ହେଇଛନ୍, ତମେ ଅନ୍ୟଟା ମ୍ୟାରେଜ୍ କରବ" ବୋଲି। ସେ ଲୋକ୍ ଆସିକରି ତାର୍ ପତ୍ନୀକେ କହେଲା ଯେ ମୋର୍ ସାଙ୍ଗ ମୋର୍ ଲାଗି ଟୁକିଲ୍ ଦେଖିଦେବେ ଆଉ ମୁଇଁ ତମକେ ସବୁଦିନର୍ ଲାଗି ଛାଡ଼ିଦେମି। ସେ ଲୋକର୍ ପତ୍ନୀ କହେଲା, "ଠିକ୍ ଅଛେ, ତ ତମେ ମତେ ଯେତେବେଲେ ବିହା ହେଲ, ତମର୍ ସାଙ୍ଗ କେତେ ଟଙ୍କା ବିହାତି ଦେଇଥିଲେ?" ତ ସେ କହେଲା, "200 ଟଙ୍କା।" "ଆଉ ତମେ ମତେ ବିହା ହେଲ ଯେ କେତେ ଟଙ୍କା ସରିଥିଲା?" ତ ସେ କହେଲା, "ବେଶୀ ଟଙ୍କା ସରିଥିଲା।" "ତମକେ ସେ ଟଙ୍କା କମାବାର୍ ଲାଗି କେତେ ବର୍ଷ ଲାଗିଥିଲା?" ତ "ବେଶୀ ବର୍ଷ ଲାଗିଥିଲା।" ତ ସେ ଲୋକର୍ ପତ୍ନୀ କହେଲା ଯେ ତମକେ ଯେତେ ବର୍ଷ ଲାଗିଥିଲା ଟଙ୍କା କମାବାର୍ ଲାଗି, ମୋର୍ ମା ବାପାକେ ବି ସେତ୍କି ବର୍ଷ ଲାଗିଥିଲା। ତମର୍ ବିହାତି ଯେତେ ଟଙ୍କା ସରିଛେ, ମୋର୍ ବିହାତି ବି ସେତ୍କି ଟଙ୍କା ସରିଛେ। ତ ତମେ ତମର୍ ସାଙ୍ଗକେ ଯାଇକରି ପଚରାବ ଯେ ତମେ ସ୍ୱାମୀ ସ୍ତ୍ରୀ ଝଗଡ଼ା ଲାଗସ କି ନାହିଁ। ତାପରେ ପଚରାବ ଯେ ତମେ ମୋର୍ ଲାଗି ଟୁକିଲ୍ ଦେଖିଦେବ କି ଟଙ୍କା ସରି କରି ବିହା କରିଦେବ। ଟୁକିଲ୍ ଦେଖିଦେବାର୍ ଲାଗି କେତେ ଲୋକ୍ ବାହାରିବେ, ହେଲେ ଟଙ୍କା ସରି କରି ବିହା କରିଦେବାର୍ ଲାଗି ଜଣେ ନାଇଁ ବାହାରନ୍। ଘର୍ ଭାଙ୍ଗବାର୍ ଲାଗି ହଜାର୍ ଲୋକ୍ ବାହାରିବେ, ହେଲେ ଘର୍ ବନି ଦେବାର୍ ଲାଗି ଜଣେ ନାଇଁ ବାହାରନ୍।